ନମସ୍କାର ଦର୍ଶକ ବନ୍ଧୁ, ଆଜି ଆମେ ଲାଠୋରରୁ ଡାଇରେକ୍ଟ ଯାଉଛୁଁ ବରପାଲି ପାଖେ ପତୁରକଟା ଗାଁକି। ଯେତେ ବି ଆମର ଫ୍ୟାନ୍ ଫଲୋଇଂ ଅଛ, ସମସ୍ତେ ଆସ, ଆଜି ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆମର ବରପାଲି ପାଖର ପତୁରକଟା ଗାଁକେ ଆସ। ଆଉ ଯେତେ ବି ଆମର ସେ ଅଞ୍ଚଳର ଭାଇମାନେ ଅଛ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ଧମାକା ଆଜି ହେବା। ସଜନୀରେ ମନ ଯାହା ଲାଗୁଛି, ମାନେ ନାଇଁ କହେବେ। ଦର୍ଶକ ବନ୍ଧୁ ଜୁହାର। ସଜନୀରେ ମନ ଯାହା ଲାଗୁଛେ, ସେନିକେ ଆସୁନ୍ ଆରୁ ପୁରା ସଜନୀରେ ମନ ଯାହା ଲାଗୁଛେ କର୍ମା। ଆଉ ଆମ ଡ୍ରାଇଭର କିଛି ଦି ପଦ କହେବେ। ଡାଇଲଗ ଟେ। ଏ ସବୁ କିଏ ହସା ହସା। ଡାଇଲଗ ଟେ ମାର। ବନ୍ଧୁ ଜୁହାର। ହଁ। ଏଟା ବରପାଲି ଗାଁ, କାଁ ହୁଏ? ପତୁରକଟା। ପତୁରକଟା, ଏଟା ଆମେ ଏଟା ଯାଉଛୁଁ। ହଁ, ଦର୍ଶକ ବନ୍ଧୁ, ଏତେ କହେବେ, ଗାଡ଼ି ଚଲଉଛେ ତ, ସେଥିର୍ଲାଗି ଦି ପଦ ଆପଣଙ୍କୁ କହୁଛେ ମୋର ଅନୁରୋଧ। କେନା ଆଜ୍ଞା? ଲାଠୋର, ଲାଠୋର। ଆଜି ବରପାଲି ଯାଉଛୁଁ। ହ୍ୟାଲୋ। ଦେଖୁନ୍, ଏଟା ପତୁରକଟା ଗାଁକେ ଯାଉଛୁଁ ବରପାଲି ପାଖେ। ଆଉ ଯେତେ ବି ଆମର ଫ୍ୟାନ୍ ଫଲୋଇଂ ଅଛନ୍, ସମସ୍ତେ ଆସୁନ୍। ଆଉ ମଣ୍ଟୁ ଭାଇ। ନମସ୍କାର ଦର୍ଶକ ବନ୍ଧୁ। ଆଉ ଆଜି ଆସୁନ୍ ବରପାଲି ପାଖର ପତୁରକଟାକେ। ସେନେ ମା ଭୁଆସେନ ଦେବୀ ଦଣ୍ଡ ହେବା। ଆଉ ଭଲସେ ପ୍ରୋଗ୍ରାମ କର୍ମା, ଭଲସେ ଏନ୍ଜୟ କର୍ମା। ଆଉ କାଲି ଯେନ୍ତା ପ୍ରୋଗ୍ରାମ ହେଇଛେ, ଆରୁ ଟିକେ ଅଧିକା କରବାର୍ ଲାଗି ଚେଷ୍ଟା କର୍ମା। ଭଲସେ ନୂଆ ନୂଆ ଗୀତ ହେବା। ଆସୁନ୍। ମାସାବ। ନମସ୍କାର ଦର୍ଶକ ବନ୍ଧୁ ଆଉର ଭାଇ ବହେନ ମାନେ ସବେ ଆସୁନ୍ ଗାଁକେ, ଏନ୍ଜୟ କର୍ମା, ମଜା କର୍ମା, ମସ୍ତି କର୍ମା। ଶ୍ୟାମ ବିନା ଭଲ ଲାଗେ ନା। ଟିକେ ଝଲକ ମଶା। କଟି ମାନେ ବସି ଯାଇଛେ ଆଜ୍ଞା। ଠିକ୍ ଅଛେ, ଆସ। ଦେଖୁନ୍ ଆମର ଢୋଲିଆ, ଇରେ ବୋଲି। ହୟ, ହୟ। ମହାରାଜ ଆସୁନ୍। ସେ ଢୋଲିଆ ଆଜ୍ଞା, ଗାଡ଼ି ବି ଚଲା। ଆଉ ଢୋଲ ବି ବଜାସି ମୁଇଁ। କେନ୍ତା ଢୋଲ ବାଜବା ଆଜ୍ଞା? ଏ ବାଣି ନନି କିଏ ଗୋ? ଟାପୁର, ଟାପୁର, ଟାପୁର। କିଛି ଦେ, କିଛି ଦେ ବଲବା। ତ ଆଜି ଆମର ବରପାଲି ପାଖର ପତରକଟା ଗାଁକେ ଆସ। ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଉ ସେନେ ବି ମୋର୍ ଫ୍ୟାନ୍ ଫଲୋଇଂ ମାନେ ଅଛନ୍। ଫୁଲ୍ ଧମାକା କର୍ମା ଆଜ୍ଞା। ଆସୁନ୍ ପତରକଟା ଗାଁକେ।